32 ସାଇଜ୍‌ର ବ୍ଲାଉଜ୍‌ଟେ ସିଲାମା। ଲମ୍ବା 13 କର୍ମା। ଦେଖୁନ୍। ତିରା ଗଲା ନେମା 5.5। ତାପରେ ଆମେ ସିନାର ମାପ, ଯେନ୍ଟା କି ମୁଡ଼ା ଲାଇନ୍ ଯିବା, ସେଟା 5.8 ନେମା। ଦେଖୁନ୍, ଆଉ ଇଟା ଯେନ୍ତା ସିନା ଆମର୍ 32 ସାଇଜ୍ ହଉଛେ ବେଲେ 16କେ ଆମେ ଚାଏର୍ ଭାଗ କର୍ମା ବେଲେ 8 ହଉଛେ, 8ରେ ଚିହ୍ନା ଦେଇଦେମା। ତାପରେ 2 ଇଞ୍ଚ ଏକ୍ସଟ୍ରା ନେମା, ଯେନ୍ଟା କି ଅଧ୍କା କପଡ଼ା। ଅଧ୍କା କପଡ଼ା ଟିକେ ନେଲେ ଫିଟିଂ, ଅଧିକା କପଡ଼ା ଟିକେ ଥିଲେ ଠିକ୍ ହେବା। ସେଥିର୍ଲାଗି ଆମେ 2 ଇଞ୍ଚ ଏକ୍ସଟ୍ରା ନେଲା ବେଲେ 10 ନେମା ଏନୁ। 10ରେ ଆମେ ଗାର୍ ଏଟା ଟାଣିଦେମା। ତାପରେ ଇନୁ ଆମେ ତିରା ଗଲାନୁ ସିନା ନିକେ ଗାର୍ ଦେଇଦେମା, ଚିହ୍ନା ଦେଇଦେମା। ତଲର୍ଟା ଅଣ୍ଟା, ଯେନ୍ଟା କି ଆମର୍ କମର୍ ପଟି, ଯେନ୍ଟା କି ଆମର୍ 9 କର୍ମା, ସିନାରୁ କମର୍ ଇଞ୍ଚେ କମ୍ କର୍ମା। ସିନା ଥିଲା 10 ବେଲେ କମର୍ କର୍ମା 9। 10ରୁ 9କେ ହେରେ ଯୋଡ଼ିଦେମା। ତାପରେ ଆମେ ଗଲାରୁ ତାର୍ ହାଫ୍ ଅଧାନୁ ରାଉଣ୍ଡ ସେପ୍ କରିଦେମା, ଯେନ୍ଟା କି ମୁଡ଼ା ଲାଇନ୍ ବାହାରି ଯିବା ଆମର୍ ହାତର। ତାପରେ ଏପରିକି କାଟିଦେମା। ଦେଖୁନ୍, ଚ୍ୟାନେଲ୍‌କେ ଦେଖିବେ ଭଲ୍ କରି, ବହୁତ୍ ସହଜରେ ମୁଇଁ ଶିଖାମି, ଭଲ୍ କରି ଜାନିପାରବେ। ଦେଖିବେ, ଲାଇକ୍ କରବେ, ସେୟାର୍ କରବେ, ସବସ୍କ୍ରାଇବ୍ କରବେ। ଦେଖୁନ୍, ଆମେ ଏନ୍ତା କରି କାଟିଦେମା। ଏନ୍ତାକି ଏଟା ପଛ ଗଲା ଫର୍ମା ହେଇଗଲା ରେଡ଼ି। ତାପରେ ଆମେ ଅଲଗା ପେପର୍ ଗୁଟେ ଆନ୍ମା, ତାହାକେ ଇ ପେପର୍‌ରେ ରଖିଦେମା ଆଉ ଚିହ୍ନା ଦେଇଦେମା। ତାପରେ ଆମେ ତାର୍ ମୁହୁଣା ଲାଇନ୍ ଆମର୍ ଯେନ୍ ଅଛି, ଗଲାର ତିରା ଗଲା ନାପ୍ମା 2.5, ଯେନ୍ଟା କି ଆଗ୍ ଗଲା ହେବା, ଆଘ ଗଲା। ତାପରେ ଆମେ ଇଟା ଦେମା 4.5, 4.5 ଦେମା। ତାପରେ ରାଉଣ୍ଡ ସେପ୍ କରିଦେମା। ରାଉଣ୍ଡ ସେପ୍ କର୍ମା। ତଲେ ଇଟା ଆମେ ନେମା 4, ତାପରେ ସାଇଡ୍ ଆଡ଼େ ନେମା 3, ବେପଟି ହେବା ଯେନ୍ଟା କି। 11 ଇଞ୍ଚି ନେମା, ଇଟା ଆମର୍ ଭି ପଟି ବାହାରି ଯିବା। ଭି ପଟିର୍ ଅଧାନୁ ଆମେ ଚିହ୍ନା ଦେଇଦେମା। ତାପରେ ତାର୍ ଅଧାନୁ ଇଆଡ଼କେ ଆମେ ଇଞ୍ଚେ ଇଞ୍ଚ ଏକ୍ସଟ୍ରା ନେମା। ଚିହ୍ନା ଦେଇଦେମା ସେନୁ। ତାପରେ ଆମେ ଇଟା ଜେଡ୍ ପଟି ବାହାର କରାମା। ଦେଖୁନ୍, ସେ ମୁହୁଡ଼ା ଲାଇନ୍‌ରୁ ହେନୁ ରଖିଦେମା ଫିତାକେ ଆଉ 2ରୁ 3 ଇଞ୍ଚ ଭିତରେ ଆମେ ତାର୍ ମଧ୍ୟରେ ଚିହ୍ନା ଦେଇଦେମା, ଯେନ୍ଟାକି କପ୍ ବାହାରବା। ଦେଖୁନ୍, ତାପରେ ସେ ଗଲାନୁ ଆମେ ରାଉଣ୍ଡ ସେପ୍ କରିଦେମା 2 ଆଉ 3ର ମଝିରୁ, ଆଉ ସେ ଇଞ୍ଚି ଯେନ୍ ଏକ୍ସଟ୍ରା ନେଇଥିଲା ସେନୁ ଲଗେଇଦେମା। ଦେଖୁନ୍, ତାପରେ ସବୁ ଇଟା କାଟିଦେମା। ଏନ୍ତା କଟ୍ବା କପଡ଼ା ମାନେ ଫର୍ମା। ଫର୍ମାରେ କାଟ୍ଲେ କପଡ଼ା ବହୁତ୍ ତାର୍ ମାନେ ସହଜ୍ ଏ, ଆରୁ ସବୁବେଲିଆ କପଡ଼ାକେ ମାପିକରି କପଡ଼ାକେ କାଟି ହେବାକେ ଫର୍ମା ବନେଇଥିମା ବେଲେ ଆମେ ସବୁ ସାଇଜ୍‌ର ସେଗୁଡ଼ି କପଡ଼ାକେ କାଟି ପାର୍ମା। ଭି ପଟିକେ ଇଟା କାଟିଦେମା। ଭି ପଟି ବାହାରଲା। ତାପରେ ଇଟା ଆମେ ଜେଡ୍ ପଟିକେ ବି କାଟିଦେମା। ଜେଡ୍ ପଟି ଇଟା ବାହାରଲା। ବହୁତ୍ ଭଲ୍ କରି ସିଲେଇ ବି ହେସି। ଫର୍ମା ଯଦି କର୍ମା, ଡାଇରେକ୍ଟ କପଡ଼ାନୁ କାଟ୍ଲେ ଭଲ୍ ତ ନାଇଁ ହୁଏ, ବାକି ଫର୍ମାରେ କାଟ୍ଲେ ବହୁତ୍ ଭଲ୍ସେ। ଇଟା ଯେନ୍ତା କି କପ୍ ଡୁପ୍ଲିକେଟ୍ଟା, ଏଥିର୍ ଅରିଜିନାଲ୍ ଫେର୍ ଆମେ ବାହାର୍ କରାମା। କପ୍ଟା ତାର୍ ଅରିଜିନାଲ୍ ବାହାର୍ କରାବାକେ ଫେର୍ ଆଉ ଗୁଟେ ପେପର୍ ନେମା। ତାପରେ ପେପର୍ ଏଇଟା ଆମେ ମାର୍କିଂ କରିଦେମା, ଯେତେ ଅଛେ ତାର୍ ମାପ୍ଟା। ଉପର୍କେ ଆମେ ନେଲେ 0.5 ଇଞ୍ଚ। ତାପରେ ଏ ସାଇଡ଼୍ରେ ଇଞ୍ଚେ 2 ସୁତ୍, ସେ ସାଇଡ଼୍ରେ ଇଞ୍ଚେ ନେଲା, ତଲ୍ ସାଇଡ଼୍ରେ 0.5। ସେ ଗନୁ ମଝାକେଟା ଦେଇଦେମା ଗାର୍। ତାପରେ ସେ ମଝାରୁ ଇ କନ୍କେ ଗାର୍ ଦେଇଦେମା। ଅରିଜିନାଲ୍ କପ୍ ଆମର୍ଟା ରେଡ଼ି ହେଇଗଲା। ଏଟାକେ ଆମେ କାଟିଦେମା। ଇ କପ୍ଟା ପୁରା ଫିଟିଙ୍ଗ୍ସେ ଲାଗ୍ବା, ମାନେ ସେ ଯେନ୍ ବାହାରସି ସେ କପ୍ଟା ଡୁପ୍ଲିକେଟ୍, ଇଟା ଅରିଜିନାଲ୍ଟା। ଆମେ ସେ ଡୁପ୍ଲିକେଟ୍ କପ୍ରେ ଆମେ ଅରିଜିନାଲ୍ କପ୍ ଫେର୍ ବାହାର୍ କରାଲା ବେଲେ ଇ କପ୍ଟାରେ ଆମେ ତାର୍ ମାନେ କପଡ଼ା କାଟ୍ମା। ଦେଖୁନ୍, କାଟିଦେମା ସାଇଜ୍ କରି। ସବୁବେଲେ ଚକ୍ର ଭିତରୁ କାଟ୍ମା ଟିକେ, କପଡ଼ା କାଟ୍ଲା ବେଲ୍କେ ବି ଭଲ୍ ହେବା। ରେଡ଼ି ହେଇଗଲା। ଦେଖୁନ୍, କପଡ଼ା କାଟ୍ମା। ତାପରେ ଇଟା ଡିଜାଇନ୍ ହେବା ତ ସମ୍ବଲପୁରୀ ଧଡ଼ିକେ ମୁଇଁ ହେଥିର୍ଲାଗି କାଟିକି ରଖିଦଉଛେଁ। ଆଉ କପଡ଼ାକେ ଦୁଇ ପ୍ରସ୍ତ କରିଦେମା। କପଡ଼ାକେ ଦୁଇ ପ୍ରସ୍ତ କରିଦେମା ଆଉ ଭଲ୍ କରି ତାହାକେ ସମାନ କରିଦେମା। ଇଆଡ଼େ ସିଆଡ଼େ ନାଇଁ ହୁଏ, ଭଲ୍ କରି କଟ୍ବା। ଭିଡ଼ିଓକେ ଦେଖିବେ, ଲାଇକ୍ କରବେ, ସେୟାର୍ କରବେ, ସବସ୍କ୍ରାଇବ୍ କରବେ। ବହୁତ ସହଜରେ ଶିଖଉଛେଁ। ଫର୍ମାରେ କାଟ୍ଲେ କେବେ ବି କପଡ଼ା ଖରାପ୍ ନାଇଁ ହୁଏ। ଯିଏ ବି ଦେଲେ ଯାରଟା ସିଲାଲେ ବି ତମେ କମ୍ପ୍ଲେନ୍ ନାଇଁ ଆସେ କପଡ଼ା। ଦେଖୁନ୍, ପଛ ଆଡ଼ଟା କପଡ଼ା ଏଟା ଏନ୍ତା କରି ରଖିଦେମା ଫର୍ମା ଆର୍ କାଟିଦେମା, ମାର୍କିଂ କରିଦେମା। ଫର୍ମା ରଖିକରି ଆରୁ ଏଇଟା କାଟିଦେମା। ଦେଖୁନ୍, ବହୁତ ସହଜ୍ ତାର୍ ମାନେ, ତମକୁ କିଛି କରବାର୍କେ ବି ନାଇଁ ପଡ଼େ। ଏଇଟା ଭି ପଟି ବି ବାହାରି ଗଲା ତଲ୍ ସାଇଡ଼୍ରେ। ଭି ପଟିକେ ଏନ୍ତା କରି କାଟିଦେମା। ତମେ ଗୁଟେ ସାଇଜ୍ର ଯଦି ତିନ୍ ଚାର୍ ପିସ୍ କପଡ଼ା ଅଛି ବି କାଟବାର୍କେ ବେଲେ ପିରେକି ଚଉତି ଦେଲେ ବି ପିରେକି ଚାର୍ ପିସ୍ ପାଞ୍ଚ ପିସ୍ କପଡ଼ା ବି କାଟି ପାରବ। ଫର୍ମାରେ କପଡ଼ା କାଟ୍ଲେ କେବେ ବି ଖରାପ୍ ନାଇଁ ହୁଏ, ସେଥିର୍ଲାଗି ମୁଇଁ ଫର୍ମା ଏକା ତିଆରି କର୍ସିଁ ଆରୁ ବହୁତ୍ ସହଜ୍ ଲାଗ୍ସି କାଟ୍ବାର୍କେ। ଆଉ ଭୁଲ୍ ନାଇଁ ହୁଏ କେବେ ବି, କପଡ଼ା ସଫିସିଏଣ୍ଟ ରହେସି, କମ୍ପ୍ଲେନ୍ ନାଇଁ ଆସି କାହାର୍। ବ୍ଲାଉଜ୍ କପଡ଼ା ସର୍ଟ ହେଇଗଲେ ନାଇଁହେଲେ କହେସନ୍ ବି, ମାନେ ସେଥିର୍ଲାଗି। ଦେଖୁନ୍, ଡାଇରେକ୍ଟ କପଡ଼ାରେ କାଟ୍ଲେ କପଡ଼ା କମ୍ ହଉଥିବା ବି, ବାକି ଫର୍ମାରେ କାଟ୍ଲେ କେବେ କପଡ଼ା କମ୍ ନାଇଁ ହୁଏ। ସାଇଡ଼୍ ଆଡ଼େ ବାଧ୍ୟ ରହେବା, ଯେହେତୁ ଆମେ 2 ଇଞ୍ଚ ଲେଖା ଏକ୍ସଟ୍ରା ନେଇଛୁଁ, ବେଲେ ସେ 2 ଇଞ୍ଚ ଲେଖା ରହେବା କପଡ଼ା। ଦେଖୁନ୍, ଜେଡ଼ ପଟି ଇଟା, ଜେଡ଼ ପଟିକେ ରଖିକରି କାଟିଦେନା, ଜେଡ଼ ପଟି ବି ବାହାରିଗଲା। ତାପରେ କପ୍ କାଟ୍ମା, କପ୍କେ ବି ରଖିଦେମା, ତାପରେ କାଟିଦେମା। ବହୁତ୍ ଜଲ୍ଦି ଜଣେ ଶିଖିକରି କପଡ଼ା କାଟିକରି ସିଲେଇ ବି ପାରବା। ଏଥିର୍ ସିଲାବାଟା ବି ନେକ୍ସଟ ଭିଡ଼ିଓରେ ଯେନ୍ଟାକି ଦେଖାମା ସିଲାବାରଟା। କପଡ଼ା ଯେନ୍ କଟା ହେଇଛେ, ଏଟା ସିଲାବାରଟା ବି ଦେଖାମା। ଦେଖୁନ୍, କପ୍ ବି ରେଡ଼ି ହେଇଗଲା। ଦେଖିବେ ଭିଡ଼ିଓକେ ମୂଲୁ ଶେଷ ତକ୍, ଜାନିପାରବେ, ବହୁତ ସହଜରେ ଶିଖିପାରବେ କେନ୍ତା କରି ଫର୍ମା କାଟ୍ଲା, କେନ୍ତା କରି କପଡ଼ା କାଟ୍ଲା, ସବୁ କିଛି। ଦେଖୁନ୍, ସବୁ ରେଡ଼ି ହେଇଗଲା। ଇଟାକେ ଆମେ ଖାଲି ସିଲାବାର୍ ଅଛି। ବ୍ଲାଉଜ୍ ପୁରା ରେଡ଼ି, କପଡ଼ା କାଟବାର୍ଟା। ଦେଖୁନ୍। Thank you.